Hello friends, good morning. I Hope କି ସଭେ ଭଲ୍ ଥିବ। ଏଛେନ୍ ହଉଛେ ମର୍ଣ୍ଣିଂ ଟାଇମ୍, 4:30 ହେଇଛେ ଆଉ ମୁଇଁ ସକାଲୁ ଉଠିକିନା ଇ ସବୁ ବନଉଛେଁ। ମୋର୍ ଟିଫିନ୍ ଲାଗି ରୁଟି ଆଉ ସବଜି ବନେଇଛେଁ ମୁଇଁ। ତ ଏଟା ଦେଖ, ମୁଇଁ ବାହାରି ଯାଇଛେଁ ସକାଲୁ। ଏଟା ଟାଇମ୍ ହଉଛେ 6:30 ଆଉ ସକାଲୁ ମୁଇଁ ବାହାରି ଯାଇଛେଁ। କାହିଁ ଯାଉଛେଁ, କାଁଜେ ଯାଉଛେଁ, ତ ଭିଡିଓକେ ଆଗକେ ଦେଖ, ଜାନି ପାରବ। ଆଉ ମୁଇଁ ମୋର୍ ସେ ଭିଡିଓରେ କହିଥିଲି ନା, ମୁଇଁ ରାଉରକେଲା କାଁଜେ ଆସିଛେଁ କହିକିନା, ତ ଇଥିର୍ ଲାଗି ହିଁ ମୁଇଁ ରାଉରକେଲା ଆସିଥିଲି। ଆଉ କାଏଁଥିର୍ ଲାଗି ମୁଇଁ ରାଉରକେଲା ଆସିଛେଁ, ଯଦି ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖବ ବେଲେ ଜାନି ପାରବ ମୁଇଁ କାଁଜେ ରାଉରକେଲା ଆସିଥିଲି। ତ ଭିଡିଓକେ ଦେଖ ଭଲସେ। ମୁଇଁ ଯାଉଛେଁ ହସ୍ପିଟାଲ, ଆଉ ମୁଇଁ ହସ୍ପିଟାଲ କାଁଜେ ଯାଉଛେଁ କି ମତେ ହେନେ ମତଲବ ଏନ୍ତା ଛୋଟ୍ ଜବ୍ ମିଲିଗଲା। ଜବ୍ ବଏଲେ କାଣା କି ମୁଇଁ ଜଷ୍ଟ ଏନ୍ତା ମତଲବ ଶିଖବାର୍ ଲାଗି, ମୋର୍ କିଛି ମତଲବ ସ୍କିଲ୍ ଡେଭଲପମେଣ୍ଟ ଲାଗି ମୁଇଁ ଯାଉଛେଁ ହେନେ। ଆଉ ଏଛେନ୍ ଭେକେସନ୍ ଅଛେ ନା, ଭେକେସନ୍ରେ ତ କିଛି ବି ନାଇଁ ଏନ୍ତା ଆମର୍, ବସ୍ କିଛି ପଢ଼ା ଲିଖା ଅଛେ, ତ ହେଟା ମୁଇଁ ରାତି କରି ପକାବି। ଆଉ ଯେନ୍ ଡେ ଟାଇମ୍ରେ ମୋର୍ ଟାଇମ୍ ଅଛେ, ତ ହେ ଟାଇମ୍ରେ ମୁଇଁ ଇ ହସ୍ପିଟାଲରେ କିଛି ନଲେଜ୍ ମୁଇଁ ଜାନି ପାରବି, ମୋର୍ କାଣା କହେସନ୍ ଏକ୍ସପିରିଏନ୍ସ ହେଇପାରବା, ହେଥିର୍ଲାଗି ମୁଇଁ ଏନେ ଜଏନ୍ କରିଛେଁ। ସୋ ଫାଇନାଲି ଏଇଟା ମୁଇଁ ହସ୍ପିଟାଲକେ ପହଞ୍ଚିଲିନ, ଆଉ ଏଇଟା ଆମର୍ ହସ୍ପିଟାଲ। ତାରପରେ ଆମେ କିଛି ଭିଡିଓ ସୁଟ୍ ନି କରି, ଉପରକେ ଗଲୁ ୱାର୍ଡକେ। ତାରପରେ ଏଇଟା ବ୍ଲଡ୍ ନେଇକିନା ଟେଷ୍ଟ କରବାର୍ ଲାଗି ସେ ଲ୍ୟାବ୍କେ ନେଇକିନା ଯାଉଥିନୁ, ତ ଏଇଟା ମୁଇଁ ଭିଡିଓ କରି ପକାଲି। ଏଇଟା ସାଙ୍ଗ ବି ବନେଇ ପକାଲି ମୁଇଁ, ନୂଆ ସାଙ୍ଗ। ଏନେ ସବୁ ଫ୍ରେଣ୍ଡଲି ଅଛନ୍, ପୁରା ମସ୍ତ ସଭେ ମିଶି ଯାଉଛନ୍, ଦିଦି ମାନେ ବି ଆଉ ଇ ଷ୍ଟାଫ୍ ମାନେ ବି ସଭେ, ଭଲ୍ ଲାଗୁଛେ। ଦେନ୍ ଇଟା ଆମେ ଛୁଆକେ ଧରିକିନା ଆସୁଥିନୁ ନର୍ସରୀକେ, ଛୁଆକେ BCG vaccine ଦେବାର୍ ଲାଗି, ତ ଇଟା ନେଇକିନା ଯାଉଛୁଁ। ବାକି ମୁଇଁ ଭିତରେ ଭିଡିଓ ନି କରି, ଏଲାଉ ନି ନ, ସୋ ମୁଇଁ ଭିତରେ ଭିଡିଓ ନି କରି। ତାରପରେ ଏନେ ଟାଇମ୍ ହେଇଥିଲା 10 ଆର୍ ଆମେ ଖାଇବାର୍ ଲାଗି, ଟିଫିନ୍ ଖାଇବାର୍ ଲାଗି ଉପରକେ ଯାଇଥିନୁ। ଦେଖ, ଭ୍ୟୁ କେତେ ସୁନ୍ଦର ଦିଶୁଛେ ନା। ଇଟା 2 ବାଜି ଯାଇଥିଲା, ତ ମୁଇଁ ବସ୍ ନେ ବସି ଯାଇଥିଲି, ମୋ ବସ୍ ନେ ଘର୍ ଯିବାର୍ ଲାଗି। ଆଉ ଏଇଟା ବସି ଯାଇଛେଁ। ଆଉ ମୁଇଁ ଯେନ୍ କରୁଛେଁ, ଜାଣା କରୁଛେଁ, ହେଟା କେନ୍ତା ଲାଗଲା ତମକେ ମାନକେ ଯେ ମତେ କମେଣ୍ଟ କରିକିନା ବତାଲ। ମୁଇଁ ଭୁଲ୍ କରୁଛେଁ କି ଠିକ୍ କରୁଛେଁ ଯେ ମତେ ଟିକେ କମେଣ୍ଟ କରିକିନା ବତାବ। ଆଉ ମୋର୍ ଡିସିଜନ୍ଟା କେନ୍ତା ଲାଗଲା ଯେ ଏଇଟା ବି କମେଣ୍ଟ କରିକିନା ବତାବ। ଆଉ ଭେକେସନ୍ ନେ କାଁ କରବି ମୁଇଁ ଘର୍ ସେ ସୋଜ୍ ବସିକିନା, ହେଥିର୍ ଲାଗି ଭାବଲି ମୁଇଁ କିଛି କରି ପକାଏଁ। ଇଟା ମତଲବ ମତେ ଗୁଟେ ସାର୍ଟିଫିକେଟ୍ ବି ମିଲିଯିବା, ପଇସା ନି ମିଲଲେ ଚଲବା, ବାକି ଗୁଟେ ସାର୍ଟିଫିକେଟ୍ ଥିବା, ଏକ୍ସପିରିଏନ୍ସର ବେଲେ ମୁଇଁ କେନ୍ସି ଜାଗାନେ ଇଣ୍ଟର୍ନସିପ୍ କରବି ବେଲେ ମତେ ଟିକେ ଜଲ୍ଦି ସେ ରଖମେ, ହେଥିର୍ ଲାଗି ମୁଇଁ ଏଇଟା ଭାବିକିନା କରଲି। ତ ଭିଡିଓ ଭଲ୍ ଲାଗଲେ ଲାଇକ୍ କରିଦବ। ବାଏ।